ଜୁହାର। ଆମର୍ ମା ମାଟିର ଭାଷା ହଉଛେ ସମ୍ବଲପୁରୀ। ପଶ୍ଚିମ ଓଡ଼ିଶାର ଭାଷା, ସଂସ୍କୃତି, ପିନ୍ଧା ଉଡ଼ା, ଶାଢ଼ୀ କପଡ଼ା, ଗାନା ବଜାନା, ନାଚ୍ ଗୀତ୍ ସବୁ ସମ୍ବଲପୁରୀ ବୋଲିକିରି କେନ୍ ଯୁଗୁ ବିଶ୍ୱ ପ୍ରସିଦ୍ଧ ଆଏ। ହେଲେ ଆଜିକାଲି କିଛି ଡିଷ୍ଟ୍ରିକ୍ଟର କିଛି ଲୋକ୍ ତାର୍ ନାଁ ବଦଲାବାର୍ ଲାଗି ଗୁଟେ ହୀନ ଚକ୍ରାନ୍ତ ଆରମ୍ଭ କରିଛନ୍। ସେମାନଙ୍କର କହବାର୍ ହେଲା କି ଇ ପୁରା ପଶ୍ଚିମ ଓଡ଼ିଶାର ଭାଷା ସଂସ୍କୃତିର ନାଁଟା ଗୁଟେ ପାର୍ଟିକୁଲାର ଡିଷ୍ଟ୍ରିକ୍ଟର ନାଁ ହିସାବରେ କାଏଁକରି ହେବା? ହେଲେ ସେମାନେ ବୁଝବାର୍ କଥା କି ଇ ନାଁଟା 1994 ମସିହାନୁ ନାଇଁ ପଡ଼ି। ଆଉ ଯେନ୍ମାନେ ବି ଇ କୋସଲି କୋସଲି ହଉଛନ୍, ତାଙ୍କର ବାପ୍ ଅଜା ମାନେ ବି ସେଟା ସମ୍ବଲପୁରୀ କହୁଥିଲେ ନିଜର ମାତୃଭାଷାକେ। ତାପରେ ସମ୍ବଲପୁରୀ ଭାଷାର ନାଁଟା କେ କାହାକେ ଜବରଦସ୍ତି ତ ନାଇଁ ପକେଇ, ଜବରଦସ୍ତି ନାଇଁ କରି। କେନ୍ ଯୁଗୁ ଇଟା ଚାଲି ଆସୁଛେ ଆମେ କେହି ନାଇଁ ଜାନି। ମାନେ ସମୟର ହିସାବରେ ଲୋକମାନେ ସେଟା ଆକ୍ସେପ୍ଟ କରିଛନ୍ ଆଉ ଇଟା ଚଲି ଆସୁଛେ। ତାପରେ ଆପଣମାନେ ଜାନିଥିବେ, ଗୁଟେ ଭାଷାର ନାଁ ସବୁବେଲେ ଗୁଟେ ଦେଶର ନାଁ କି ଗୁଟେ ଷ୍ଟେଟ୍ର ନାଁ କି ଆଉ କେନ୍ସି ପଲିଟିକାଲ ୟୁନିଟ୍କେ ନେଇକରି ସୃଷ୍ଟି ହେସି। ଆଉ ଆପଣମାନେ ଜାନିଥିବେ, ଆମର ପଶ୍ଚିମ ଓଡ଼ିଶା ଆଉ ଛତିଶଗଡ଼ର ଅଧା ଏରିଆ ଯେନେ ଇଟା ସମ୍ବଲପୁରୀ କଲଚର, ସମ୍ବଲପୁରୀ ଭାଷା ଚାଲୁଛେ, ଆଉ ତାର୍ ବାଦ ବି ଏରିଆ ଯେନ୍ଟା ଅଛେ, ସେ ଏରିଆ ନେଇକରି ଆମର ସମ୍ବଲପୁର ରାଜ୍ୟ ଥିଲା, ଯେନ୍ଟାକି ହୀରାଖଣ୍ଡ ଷ୍ଟେଟ୍ ବୋଲିକରି ବି ଲେଖା ହେଇଛେ। ଆମର ମହାରାଜା ବଲିୟାର ଦେବ ସିଂ ସେ ହୀରାଖଣ୍ଡ ଛତ୍ରପତି ବୋଲିକରି ନିଜକୁ ଲେଖେଇଛନ୍। ଇଟା ଦେଖୁନ୍, ସମ୍ବଲପୁର ରାଜ୍ୟ, ଯେନ୍ଟା ହୀରାଖଣ୍ଡ ସାମ୍ରାଜ୍ୟ ବୋଲିକରି ଜଣା ଯାଉଥିଲା, ତାର୍ ମ୍ୟାପ୍ ଏ। ଇଟା ଶିବ ପ୍ରସାଦ ଆଜ୍ଞା ଲେଖିଥିବାର ସମ୍ବଲପୁର ଇତିହାସ ବହିନୁ ନିଆ ହେଇଛେ। ପଶ୍ଚିମ ଥି ଦେଖୁନ୍, ଶକ୍ତି ଚମ୍ପାନୁ ନେଇକରି ପୂର୍ବ ଥି ବୌଦ୍ଧ ତକ୍, ବୌଦ୍ଧ ଆଠମଲ୍ଲିକ, ଆଉ ଉତ୍ତରରେ ସରଗୁଜାନୁ ନେଇକରି ଦକ୍ଷିଣରେ ଖରିଆର ତକ୍ ଇଟା ଥିଲା। ଯଦିଓ ଇ ମ୍ୟାପ୍ରେ ବସ୍ତର ଦେଖା ହେଇଛେ, ତ ବସ୍ତର ସାଙ୍ଗେ ଆଗେ ପାଟନାନୁ ଯେତେବେଲେ ରୁଲ୍ ହଉଥିଲା, ତାଙ୍କର ନେବର ଷ୍ଟେଟ୍ ଥିଲା, ତ ସେତେବେଲେ ସେମାନେ ବହୁତଟେ ୱାର୍ କରିଛନ୍। କେତେବେଲେ ବସ୍ତର ରାଜା ପାଟନାର କ୍ୟାପିଟାଲକେ ଆସିକରି ହାନି କାଟିକରି ଯାଉଥିଲା, ତ କେତେବେଲେ ପାଟନା ବାଲେ ଯାଇକରି ହାନି କାଟିକରି ଆସୁଥିଲେ। କିନ୍ତୁ ହେନ୍ତା କିଛି ସେଟେଲ୍ ଇଏ ନାଇଁ ହେଇଥି, ମାନେ ଆମର୍ ଟେରିଟୋରିରେ ସେଟା ନାଇଁ ଆସୁଥି, ତେରେ ବନେଇ ଦିଆ ହେଇଛେ। କିନ୍ତୁ ଖଡ଼ିଆଲ, ବିନ୍ଦ୍ରା ନୂଆଗଡ଼, ଫୁଲଝର, ଏଇଟା ମାନେ ହୀରାଖଣ୍ଡ ସାମ୍ରାଜ୍ୟର ପାର୍ଟ ଥିଲା। ଆପଣ ଇନୁ ରାୟପୁର ଯଦି ଯିବେ ସମ୍ବଲପୁରନୁ ବରଗଡ଼ ହେଇକରି, ବେଲେ ଯେନ୍ ସଙ୍କରା ବୋଲି ଗୁଟେ ଜାଗା ଆଏସି, ଜୋଙ୍କ ନଦୀର ଗୁଟେ ପୁଲିଆଟେ ଆଏବା, ହେଟା ଥିଲା ସମ୍ବଲପୁର ରାଜ୍ୟର ବର୍ଡର। ଆଉ ଯଦି ଟ୍ରେନରେ ଆପଣ ଯିବେ ବିଲାସପୁର ଆଡ଼େ, ବେଲେ ଯେନ୍ ଚମ୍ପା ଷ୍ଟେସନ ଆଏବା, ସେ ଚମ୍ପା ଯେନ୍ ଅଛେ, ହେତ୍କି ଦୂର ତକ୍ ସମ୍ବଲପୁର ଥିଲା। ଆଉ ସରଗୁଜାଟା ଆଜିର୍ ଯେନ୍ ଅମ୍ବିକାପୁର ଅଛେ, ଯଶପୁର ନଗର ଅଛେ, ଏଟା ମାନେ ସରଗୁଜା ରାଜ୍ୟର ପାର୍ଟ ଥିଲେ। ତ ସେମାନେ ବି ସମ୍ବଲପୁର ସାଙ୍ଗେ ତାଙ୍କର, ସମ୍ବଲପୁର ଜିତିଥିଲା ସରଗୁଜାକେ, କିନ୍ତୁ ଏଗ୍ରିମେଣ୍ଟ ହେଇଥିଲା, ସେମାନେ ଗାଙ୍ଗପୁରଟା ସମ୍ବଲପୁରକେ ହ୍ୟାଣ୍ଡ ଓଭର କରିଥିଲେ। ଆଉ ଆମର ଟେରିଟୋରି ଅଣ୍ଡରରେ କେତେବେଲେ ଥିବା, କିନ୍ତୁ ପଛେ ଅଲଗା ଥିଲା ସେଟା। ମୋର୍ ହିସାବେ ଇ ମ୍ୟାପ୍ଟା ବେଶୀ ଏପ୍ରୋପ୍ରିଏଟ୍ ଅଛେ। ଏଥିରେ ଆମେ ବସ୍ତରକେ ପାର୍ଟ ନାଇଁ କରି, ଏଥିରେ ସରଗୁଜାକେ ବି ନାଇଁ ମିଶେଇ। ଆଉ ଇଟା ଯେନ୍ଟା ଥିଲା, ଇଟା ବ୍ରିଟିଶ ଯେତେବେଲେ ଆସ୍ଲା, ସମ୍ବଲପୁର ତାଙ୍କୁ ଏନ୍ତା ମିଲିଥିଲା। ତାର୍ ଅଣ୍ଡରରେ 18ଟା ଗଡ଼ ଯେନ୍ କୁହାହେସି, କିଛିଟା ଛତିଶଗଡ଼ରେ ରହିଗଲା, ଆଉ ବାକିଟା ଓଡ଼ିଶାରେ ଅଛେ। ତ ଇ ଯେନ୍ ହୀରାଖଣ୍ଡ ଏମ୍ପାୟାର ସମ୍ବଲପୁର ରାଜ୍ୟର ମ୍ୟାକ୍ସିମମ୍ ଏରିଆର ଭାଷା ସଂସ୍କୃତି ଗୁଟେ ବାଗିର୍। ଇ ସବୁ ଏରିଆ ମାନକେ, ପୁରୁଣା ଗଡ଼ ମାନକେ ଦେଖିଲେ ସମଲେଇ ମନ୍ଦିର ମାନେ ଅଛେ। ତ ସମଲେଇ ମାର ନାଁ ଥି ସମ୍ବଲପୁର, ସମ୍ବଲପୁରୀ ଭାଷାର ନାଁ ପଡ଼ିଛେ, ଆମର୍ ଭାଷା ସଂସ୍କୃତିର ନାଁ ପଡ଼ିଛେ। ସେ ବେଲୁ ବୋଧେ ସମ୍ବଲପୁରୀ ନାଁଟା ପ୍ରଚଳିତ ଅଛେ। ହେଥିର୍ଲାଗି ପଶ୍ଚିମ ଓଡ଼ିଶାର ଇ ସବୁ ଏରିଆର କେନ୍ସି ବି କୁହ୍ନାକେ ଯାଉନ୍, ଲୋକ୍ ନିଜକୁ ସମ୍ବଲପୁରୀ ବୋଲିକରି କହିକରି ଗର୍ବ କରସନ୍। ଆଜିକାଲି କିଛି ଲୋକର୍ ଅଲଗା ଓପିନିଅନ୍ ବାହାରୁଛେ, ସେଟା ପଲିଟିକାଲ ଏ। ଫ୍ୟାକ୍ଟ କିନ୍ତୁ ଇଟା ହି ଏ। କେନ୍ସି ବି ଆଗର୍ କାଲର୍ ଲୋକକେ ପଚରନ୍, ସମସ୍ତେ ନିଜକୁ ସମ୍ବଲପୁରୀ ବୋଲିକରି ହି କହେସନ୍। ଫେର୍ ଇଟା ବ୍ରିଟିଶ ସମ୍ବଲପୁର ଡିଷ୍ଟ୍ରିକ୍ଟର ମ୍ୟାପ୍, ଯେତେବେଲେ ସେଣ୍ଟ୍ରାଲ ପ୍ରୋଭିନ୍ସର ପାର୍ଟ ଥିଲା। ଏଥିରେ ଦେଖୁନ୍, ଗାଙ୍ଗପୁର ବନାଇଟା ନାଇଁନ, କାରଣ ଯେତେବେଲେ 1818 ମସିହାରେ ସମ୍ବଲପୁର ରାଜ୍ୟଟା ବ୍ରିଟିଶ ଅକୁପାଇ କଲା, ତ ତ ସେମାନେ 1821 ମସିହାରେ ଏଟାକେ ଭାଙ୍ଗି ଦେଇଥିଲେ। ମାନେ ସମ୍ବଲପୁରର ରାଜା ଜୟନ୍ତ ସିଂ ଯେତେବେଳେ ମରିଗଲେ ଆଉ ତାଙ୍କର ପୁଅ ମହାରାଜା ସାହେବକେ ବସା ହେଲା ସମ୍ବଲପୁର ରାଜଗାଦି ତି, ହେତ୍କି ବେଲେ ତାଙ୍କର ହାତୁ ଇ ସବୁ ଯେନ୍ ସୁପରମେସି ଥିଲା ଅଲଗା ରାଜାମାନଙ୍କର ଉପରେ, ସେଟା କାଢ଼ି ଦିଆ ହେଲା। ଆଉ ସେମାନଙ୍କୁ ଅଲଗା ସନନ ଦିଆ ହେଲା, ମାନେ ଅଲଗା ଏଗ୍ରିମେଣ୍ଟ ଦିଆ ହେଲା, ସେମାନେ ଡାଇରେକ୍ଟ ବ୍ରିଟିଶକେ ଟ୍ୟାକ୍ସ ଦେବେ ବୋଲିକିରି। ପଛେ ସେମାନଙ୍କୁ ସେଟା ଗଡ଼ଜାତ ରାଜ୍ୟ ବୋଲିକିରି କୁହାହେସି। ତ 1849 ମସିହାରେ ଯେତେବେଲେ ଲାଷ୍ଟ ରାଜା ନାରାୟଣ ସିଂ, ଯାହାକି ବ୍ରିଟିଶ ମାନେ ପପେଟ୍ କିଙ୍ଗ ହିସାବରେ ବସେଇଥିଲେ, ସେ ମରିଗଲା ଉତରୁ ପୁରା ସମ୍ବଲପୁରକେ ସେମାନେ ବ୍ରିଟିଶ ଏମ୍ପାୟାରରେ ମର୍ଜ କରିଦେଲେ। ଆଉ ସେଟା ଇ ସମ୍ବଲପୁର ଡିଷ୍ଟ୍ରିକ୍ଟ ବନଲା, ଆଉ ତାର ସାଙ୍ଗେ ଇ ଯେନ୍ ତାର ଆଟାଚ୍ଡ ଛୋଟ ଛୋଟ ରାଜାମାନେ ଥିଲେ, ରାଜ୍ୟମାନେ ଥିଲା, ସେମାନଙ୍କୁ ବି ନେଇକରି ସାଉଥ ୱେଷ୍ଟର୍ଣ୍ଣ ଫ୍ରଣ୍ଟିୟର ଏଜେନ୍ସି, ଯାହାର ହେଡକ୍ୱାର୍ଟର ରାଞ୍ଚିନେ ଥିଲା, ସେ ତାର ଅଣ୍ଡରରେ ରଖା ହେଲା। ଆଉ ସେ ସାଉଥ ୱେଷ୍ଟର୍ଣ୍ଣ ଫ୍ରଣ୍ଟିୟର ଏଜେନ୍ସିଟା ପଛେ ନାଁ ବଦଲିକରି ଛୋଟା ନାଗପୁର ଡିଭିଜନ ହେଲା। କିନ୍ତୁ ଯେତେବେଲେ 1857 ମସିହାରେ ସିପାହୀ ବିଦ୍ରୋହ ଆରମ୍ଭ ହେଲା, ସେ ଟାଇମରେ ଯେହେତୁ ଇଟା ନର୍ଥ ଇଣ୍ଡିଆରେ ବେଶୀ ଚାଲୁଥିଲା ସିପାହୀ ବିଦ୍ରୋହଟା, ସମ୍ବଲପୁର ଜିଲ୍ଲାକେ ସେମାନେ କମ୍ପାରେଟିଭଲି ଶାନ୍ତ ଡିଭିଜନ ଯେନ୍ଟା ଥିଲା, ଓଡ଼ିଶା ଡିଭିଜନକେ ଟ୍ରାନ୍ସଫର କରିଦେଲେ। ଭଲ୍ କରି ଯେନ୍ତା ଇ ଜିନିଷକେ ହ୍ୟାଣ୍ଡେଲ କରି ପାରବେ ବୋଲିକରି 1858 ମସିହାରେ ଟ୍ରାନ୍ସଫର କରି ଦିଆହେଲା। ଛୋଟା ନାଗପୁରରୁ ଯେତେବେଲେ ସମ୍ବଲପୁରକେ ଓଡ଼ିଶା ଡିଭିଜନକେ ଅନା ହେଲା, ସେ ଟାଇମରେ ଗାଙ୍ଗପୁର ଆଉ ବଣେଇକେ ସେନେ ରଖି ଦିଆଗଲା, ଆଉ ସେମାନଙ୍କୁ ନାଇଁ ଅନା ହେଲା ସମ୍ବଲପୁର ଜିଲ୍ଲା ସାଙ୍ଗେ। ଯେହେତୁ ଏବର ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟଟା ରାଞ୍ଚିର ଇମିଡିଏଟ୍ ନେବର ଡିଷ୍ଟ୍ରିକ୍ଟ ଥିଲା, ତ ସେମାନେ ବଫର ଜୋନ୍ ହିସାବରେ ସେମାନଙ୍କୁ ସେନେ ଛୋଟା ନାଗପୁରରେ ହିଁ ରଖିଦେଲେ। ତାପରେ ଯେତେବେଲେ ସେଣ୍ଟ୍ରାଲ ପ୍ରୋଭିନ୍ସ ବନଲା, ସେ ଟାଇମରେ ସମ୍ବଲପୁର ଜିଲ୍ଲା ଓଡ଼ିଶାନୁ କାଢ଼ିକରି ଫେର୍ ସେଣ୍ଟ୍ରାଲ ପ୍ରୋଭିନ୍ସର ପାର୍ଟ ହେଲା। ଆଉ ଇ ସମୟରେ ବୌଦ୍ଧ, ଆଠମଲ୍ଲିକ ଇଟା ମାନେ ସେଇ ଓଡ଼ିଶା ଡିଭିଜନରେ ହିଁ ରହିଗଲା। ଏଥିରେ ଦେଖୁନ୍, ବ୍ରିଟିଶ ସମ୍ବଲପୁର ଡିଷ୍ଟ୍ରିକ୍ଟରେ କଳାହାଣ୍ଡି ବି ଅଛେ, ଯେନ୍ଟା ଆଗେ କରୋଣ୍ଡ ବୋଲିକରି ଜନା ଯାଉଥିଲା। ଇଟା ଦେଖୁନ୍, 1936ର ପରର ମ୍ୟାପ୍ ଏ। ଏଥି ଦେଖୁନ୍, ଆଜି ନୂଆପଡ଼ା ଡିଷ୍ଟ୍ରିକ୍ଟ ବି ବ୍ରିଟିଶ ସମ୍ବଲପୁର ଡିଷ୍ଟ୍ରିକ୍ଟର ଗୁଟେ ଭାଗ ହିସାବରେ ଦେଖା ହେଇଛେ। ନୂଆପଡ଼ାଟା ଆକ୍ଚୁଆଲି 1905 ମସିହାରେ ଯେତେବେଲେ ସମ୍ବଲପୁରଟା ଓଡ଼ିଶା ଡିଭିଜନ ସାଙ୍ଗେ ମିଶଲା, ସେ ଟାଇମରେ ନୂଆପଡ଼ାଟା ସେଣ୍ଟ୍ରାଲ ପ୍ରୋଭିନ୍ସରେ ରହିଗଲା। ସେଟା ମହାସମୁନ୍ଦ ତହସିଲ ଅଣ୍ଡରରେ ଥିଲା। ଫେର୍ ଯେତେବେଲେ ଭାଷାଭିତ୍ତିକ ରାଜ୍ୟ ଗଠନ ହେଲା 1936 ମସିହାରେ, ସେ ଟାଇମରେ ଫେର୍ ନୂଆପଡ଼ାଟା ଆସିକରି ସମ୍ବଲପୁର ଡିଷ୍ଟ୍ରିକ୍ଟର ଗୁଟେ ପାର୍ଟ ହେଲା। ଏନ୍ତା ଯେନ୍ ସ୍ଲାଣ୍ଟେଡ୍ ଗାର୍ ପଡ଼ିଛେ, ସେଟା ହଉଛେ ସମ୍ବଲପୁର ଡିଷ୍ଟ୍ରିକ୍ଟ। ଆଉ ପ୍ରିନ୍ସଲି ଷ୍ଟେଟ୍ ମାନଙ୍କୁ ଅଲଗା ଅଲଗା କଲରରେ ରଖା ହେଇଛେ। ଏଟା ସବୁ ସମ୍ବଲପୁର ମିଶଲା ବେଲେ ସବୁ ଇଟା ମାନେ ଆସିକରି ମିଶଲେ। ଏଭର ରିସେଣ୍ଟ ହିଷ୍ଟ୍ରିକେ ଦେଖମା ବେଲେ 1994 ଆଘୁ ଝାରସୁଗୁଡ଼ା ଆଉ ଦେବଗଡ଼ ବି ସମ୍ବଲପୁର ଡିଷ୍ଟ୍ରିକ୍ଟ ଥିଲେ, ଆଉ 1993 ଆଘୁ ବରଗଡ଼ ବି ସମ୍ବଲପୁର ଥିଲା। ଆଜିକାଲି କିନ୍ତୁ ଲୁକେ ସମ୍ବଲପୁର ଆଉ ସମ୍ବଲପୁରୀକେ ଆଜିର୍ ସମ୍ବଲପୁର ଡିଷ୍ଟ୍ରିକ୍ଟ ଭିତରେ ସୀମିତ କରି ଦଉଛନ୍। ଆଡମିନିଷ୍ଟ୍ରେସନ ସୁବିଧା ଲାଗି ଡିଷ୍ଟ୍ରିକ୍ଟ ମାନେ ବନା କାଣା ହେଲା, କିଛି ଲୋକ୍ ସେଟାକେ ନେଇକରି ରାଜନୀତି କରବାର ଆରମ୍ଭ କରିଦେଲେ ଆଉ ନିଜର କଲଚର, ଭାଷାକେ ଭାଗ ଭାଗ କରବାର ଚେଷ୍ଟା କରୁଛନ୍, ଯେନ୍ଟା ଗ୍ରହଣୀୟ ନୁହେଁ। ସେମାନେ ସୁର୍ ରଖବାର କଥା କି ସମ୍ବଲପୁରୀ ଭାଷା ସଂସ୍କୃତିର ନାଁ ଆଜି ନାଇଁ ପଡ଼ି, ବରଂ ଶହ ଶହ ବରଷର ପୁରୁଣା ଏ। ଆମେ ଆଜିର୍ ଡିଷ୍ଟ୍ରିକ୍ଟ ମାନଙ୍କର ନାଁ ହିସାବେ ବି ଭାଷା ମାନକେ ବରଗଡ଼ିଆ, ସୁନ୍ଦରଗଡ଼ିଆ, ବଲାଙ୍ଗିରିଆ, କଳାହାଣ୍ଡିଆ ଏନ୍ତା କହିପାରମା, କିନ୍ତୁ ସେଟା ସମ୍ବଲପୁରୀର ଡିଷ୍ଟ୍ରିକ୍ଟ ସ୍ପେସିଫିକ୍ ଲୋକାଲାଇଜେସନ୍ ହେବା, ମାନେ ଡିଷ୍ଟ୍ରିକ୍ଟ ସ୍ପେସିଫିକ୍ ନାଁ ହେବା। ତାର ସମ୍ବଲପୁରୀର ଏଗେନଷ୍ଟରେ କି ତାର ଅଲ୍ଟରନେଟିଭ୍ ନାଁ ନାଇଁ ହେଇପାରେ। ଏକ ତ ପୁରୁଣା ନାଁ ହିସାବରେ ସମ୍ବଲପୁରୀଟା ଇ ସବୁ ଆଇଡେଣ୍ଟିଟି ନୁ ପୁରୁଣା ହେବା, ଆଉ ଇ ମାନଙ୍କର ଏରିଆ ବି ଲିମିଟେଡ୍ ହେବା। ସମ୍ବଲପୁରୀ ବେଲେ ଗୁଟେ ଭାଷ୍ଟ ଏରିଆକେ ବୁଝଉଛେ, ଆଉ ବରଗଡ଼ିଆ, ସୁନ୍ଦରଗଡ଼ିଆ, ବଲାଙ୍ଗିରିଆ କର୍ମା ବେଲେ ସେଟା ଏଭର ଡିଷ୍ଟ୍ରିକ୍ଟ ମାନଙ୍କର ନାଁ ହିସାବରେ ଯେହେତୁ ବନୁଛେ, ତ ସେମାନଙ୍କର ଏରିଆ ବି ଛୋଟ ଛୋଟ ହେଇଯିବା। ଏଟା ଦେଖୁନ୍, ବ୍ରିଟିଶ ଗେଜେଟିୟର୍ସ ମାନକେ ଆମର ଭାଷା ବାବଦରେ କାଣା ଲେଖା ଅଛେ। The Oriya of Sambalpur is in many way different from the Oriya pure tongue spoken in the seaboard district of Orissa. ସେମାନେ ଆମର୍ ଭାଷାକେ ଓଡ଼ିଆ ବୋଲିକିରି ଲେଖିଛନ୍। ଆଉ ଏଟା ସେମାନଙ୍କର ଇଣ୍ଟରପ୍ରିଟେସନ୍। ଆମେ ତାର୍ ଉପରେ ଆହୁରି ଭିତରକେ ଯିମା, କାଁ ହେଲା ଯେ ଓଡ଼ିଆ ବୋଲିକିରି କହିଛନ୍, କେନେ କେନ୍ଟା ଛାଡ଼ି ଦେଇଛନ୍, କାଣା କିଏ ଗୁନ୍ଦଲେଇଛେ, ଦେଖମା ତାର୍ ବିଷୟରେ ଇ ଭିଡିଓରେ ଆମେ କଭର କର୍ମା। This is due to the fact that Sambalpur was until a recent date largely isolated from the rest of Orissa and received many linguistic and other impressions from the neighboring districts of the central province. Dialectic differences and peculiarities are indeed so marked that a person not possessing an intimate knowledge of Oriya might almost mistake the language of the common people for a new dialect. The peculiarities in the vernacular may perhaps be best illustrated by giving a few selected sentences and mentioning some of their divergence from the standard Odia. ସେମାନେ ଡିଫରେନ୍ସଟା ଆଇଡେଣ୍ଟିଫାଏ କରିଛନ୍ କି ଅଲଗା ଏ, କିନ୍ତୁ ସେମାନେ ଆମେ ଯେନ୍ତା ସମ୍ବଲପୁରୀ ଭାଷା କହେସୁଁ ହେନ୍ତା ସେମାନେ ନାଇଁ କହେବାର୍। ତ ସେମାନେ କିଛିଟା ଏକ୍ଜାମ୍ପଲ୍ ଦେଇକରି ସେ ଡିଫରେନ୍ସେସଟା ବତାବାର୍ ଲାଗି ଚେଷ୍ଟା କରିଛନ୍। ଆଟଲିଷ୍ଟ ସେମାନେ ନୋଟିସ୍ କରିଛନ୍, ଆଜିର୍ ଗଭର୍ନମେଣ୍ଟ ବାଗିର୍ ନାଇଁ, ଏକନଲେଜ୍ ବି କରିଛନ୍ କି ଅଲଗା ଏ। ଏନେ ଦେଖୁନ୍, ସେମାନେ ଏକ୍ଜାମ୍ପଲ୍ ଦେଇଛନ୍। ବାବୁର୍ ବୁଆ କେତେବେଲେ ଆସି ଅମରିବା ନାଇଁ ଜାନି। ଏଥିରେ ବୁଆ ଯେନ୍ଟା ପୁରା ଆମର୍ ସମ୍ବଲପୁରୀ ୱାର୍ଡ ଏ, ଅମରିବା ପୁରା କଞ୍ଚା ସମ୍ବଲପୁରୀ ୱାର୍ଡ ଏ। ତ ଇ ନାଇଁ ଜାନି ବି ମାନେ ଆମର୍ ଇଆଡ଼େ ହିଁ ହେସି। ତ ସେମାନେ ଯେନ୍ ଡିଫରେନ୍ସଟା ଦେଖେଇଛନ୍, ଯେନ୍ଟା କି ଓଡ଼ିଆ ବୋଇଲେ ନାଇଁ ବୁଝିପାରନ୍ ବୋଲିକରି ଲେଖା ହେଇଛେ। ଆଉ ଗୁଟେ ସେଣ୍ଟେନ୍ସ ଏକ୍ଜାମ୍ପଲ୍ ଦେଇଛନ୍, ନନୀଟା ମିଶ୍ର ଘରର୍ ବୁଇ ସାଙ୍ଗରେ ଗୋଟେ ଆମ୍ବ ଆଉ ଗୋଟେ ଲେତିର୍ ଲାଗି କଲି ହୋଇ କେନେ ଯେ ଗଲା ନିହେ ତେଲ୍ ଦିଶବାକୁ। ତ ଇ ସବୁ ପେକୁଲିଆରିଟିଜ୍ ଆମର୍ ସମ୍ବଲପୁରୀର ଯେନ୍ଟା ସେମାନେ ଏକନଲେଜ୍ କରିଛନ୍ କି ଓଡ଼ିଆ ସାଙ୍ଗେ ନାଇଁ ମିଶବାର୍ ବୋଲିକିରି। ନନୀଟା ଆମର୍ ଆଡ଼େ ୟୁଜ୍ ହେସି, ଯେନ୍ଟା କି କୋଷ୍ଟାଲ ଓଡ଼ିଶା ବାଲେ ନାଇଁ ଜାନନ୍ ତାର୍ ଉପରେ। ଲେତି ବି ଇଆଡ଼େ ୟୁଜ୍ ହେସି, ସିଆଡ଼େ ନାଇଁ ନ। 3 ନମ୍ବର ସେଣ୍ଟେନ୍ସ ଏକ୍ଜାମ୍ପଲ୍ ହିସାବରେ ନେଇଛନ୍। ମାଧବ ହଲିଆ ମିଶା ଚୋର ବାଗିର୍ ଲୁଚଲାନ, ନାଇଁ ଆଏବା କେଁ? ଏଥିରେ ହଲିଆ, ମିଶା, ବାଗିର୍, ଏଟା ମାନେ ଆମର୍ ସମ୍ବଲପୁରୀର ପେକୁଲିଆରିଟିଜ୍ ଏ, ଯେନ୍ଟା ଇନେ ହିଁ କଥା ହେସନ୍, ଆଉ କୋଷ୍ଟାଲ ଓଡ଼ିଶାର ଲୋକ୍ ନାଇଁ ବୁଝନ୍ ବୋଲିକରି ସେମାନେ କହିଛନ୍। ପାଏନ୍ ଟିକେ, ଜୁଏ ଟିକେ କିଏ ଆନବା? Who will bring a little water and a little fire? ପାଏନ୍ଟା ଆମର୍ ଆଡ଼େ କହେସନ୍, ସମ୍ବଲପୁରୀର ଶବ୍ଦ ଏ। ଜୁଏ, ଜୁଏ ବି ଇନେ କହେସନ୍, ଫାୟାର କୋଷ୍ଟାଲ ଓଡ଼ିଶାରେ ନାଇଁ ବୁଝିପାରନ୍। ତ ଏନ୍ତା ହଉଛେ ଆମର୍ ସମ୍ବଲପୁରୀ ବୋଲିକରି ସେମାନେ ସେ ଟାଇମ୍ରେ ଏକନଲେଜ୍ କରିଛନ୍। ତାର୍ ମାନେ ହେଲା ବ୍ରିଟିଶ ଲୋକମାନେ ବି ଆମର୍ ଡିଫରେନ୍ସଟା ଆଇଡେଣ୍ଟିଫାଏ କରିଛନ୍ ଆଉ ଏକନଲେଜ୍ କରିଛନ୍, ଯେନ୍ଟା କି ଏଭର୍ ଓଡ଼ିଶା ଗଭର୍ନମେଣ୍ଟ କି ଏଭର୍ ଲିଙ୍ଗୁଇଷ୍ଟ ମାନେ କୋଷ୍ଟାଲ ଓଡ଼ିଶାର ଏକ୍ସେପ୍ଟ କରବାର୍ ଲାଗି ନାରାଜ ଆନ୍। ଫିର୍ ଆମେ ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆ, ଯେନ୍ଟା ପହିଲା ହେଇଥିଲା ଡକ୍ଟର ଗ୍ରେୟର୍ସନ୍ ଅଣ୍ଡରରେ, ସେଥିରେ ସମ୍ବଲପୁରୀକେ ଅଲଗା ଭାଷା ବୋଲିକରି କାଏଁ ହେଲା ଯେ ନାଇଁ ଲେଖାଲେ, ସେଟା ଆମେ ଦେଖମା। କେନ୍ କାରଣ ଲାଗି ସେମାନେ ସମ୍ବଲପୁରୀକେ ମିସ୍ କରିଗଲେ। ଇନେ ଦେଖୁନ୍, Standard Oriya is also the form of the language which is spoken in the district and native states of the central province. Actually, George Grierson ନିଜେ ନାଇଁ ଆସି ଇନକେ, ତାଙ୍କୁ ଇନୁ ଇନପୁଟ୍ସ ପଠା ହେଇଛେ। ତ ଯିଏ ପଠେଇଛନ୍ ସେ କାଣା ଲେଖିଛନ୍, ଷ୍ଟାଣ୍ଡାର୍ଡ ଓଡ଼ିଆ ମାନେ ଏବେ ଯେନ୍ ବହିରେ ଆମେ ପଢ଼ସୁଁ କି କୋଷ୍ଟାଲ ଓଡ଼ିଶାରେ ଯେନ୍ କଥା ହେସନ୍ କଣମଣ କରିକି, ସେ ଭାଷାଟା ଇଆଡ଼େ କଥା ହେସନ୍ ବୋଲିକିରି ତାଙ୍କୁ ଇନପୁଟ୍ସ ଦିଆ ହେଇଛେ। ସେମାନେ ଆଇଡେଣ୍ଟିଫାଏ ବି କରିଛନ୍, ମାନେ from Rayagada in the north to Kalahandi in the south and from Raipur in the west to Bamra in the east, the language is exactly the same in its grammar. There is only a slight difference in pronunciation which we may notice, though it is not necessary to give specimens to illustrate the peculiarities. Peculiarity ମାନେ ସେମାନଙ୍କର କହେବାର ହିସାବ ଥି ନର୍ଥରେ ରାୟଗଡ଼ନୁ ସାଉଥରେ କଳାହାଣ୍ଡି ତକ୍, ଆଉ ୱେଷ୍ଟରେ ରାୟପୁରନୁ ଇଷ୍ଟରେ ବାମରା ତକ୍ ଭାଷାଟା ଗୁଟେ ବାଗିର୍ ଏ। ମାନେ କେନ୍ ଭାଷା କହେସନ୍? ଇ ଯେନ୍ ଏରିଆ ମେନସନ୍ କରାହେଇଛେ, ସେଟା ସମ୍ବଲପୁରୀ ଭାଷା ଚାଲସି। ତ ତାଙ୍କୁ କିଏ ଗୁଟେ ସେମାନେ ଆଇଡେଣ୍ଟିଫାଏ ତ କରିଛନ୍ କି ଇଟା ଗୁଟେ ଇ ଏରିଆରେ ଭାଷାଟା ଗୁଟେ ବାଗିର୍ ଏ, କିନ୍ତୁ ଇଟା ବି ସେମାନଙ୍କୁ ଇନପୁଟ୍ସ ଦେଇଛନ୍ ଯେ ଇନେ ଷ୍ଟାଣ୍ଡାର୍ଡ ଓଡ଼ିଆ କଥା ହେସନ୍ ବୋଲିକରି, ମାନେ ପୁରା ଦହ ଦହ ଠକି ଦେଇଛନ୍। ଇନେ ବହି ପଢ଼ା ଓଡ଼ିଆ ବାଗିର୍ କଥା ହେସନ୍ ବୋଲିକରି। ଆଉ ସେଟାକେ ନେଇକରି ଗ୍ରିୟର୍ସନ୍ କହିଛନ୍ କି ଇନର୍ ସାମ୍ପଲ୍ ନେବାର୍ ଜରୁରୀ ନାଇଁନ, ଯେହେତୁ ସେ ତାଙ୍କୁ ବତା ହେଇଛେ କି ଇନେ ହେନ୍ତା ହି କଥା ହେସନ୍, ଯେନ୍ତା ପୁରୀ କଟକ ଥି କଥା ହେସନ୍। ଇନେ ଦେଖୁନ୍, ଆଉ ଗୁଟେ ଲେଖା ହେଇଛେ, "It is that in the extreme west of the Oriya speaking area, the influence of the neighboring Chhattisgarhi has led to the letter A not being pronounced at the end of a word. Thus, in Raipur and the state of Sarangarh, the word for a man is jankar, not janakara, and the word for younger is san, not sana." ମାନେ ଇମାନେ କହବାର୍ ଲାଗି ଚାହୁଁଛନ୍ କି ଇ ଆକ୍ଚୁଆଲି ସମ୍ବଲପୁରୀ ବାବଦରେ କହୁଛନ୍, ଲେକିନ୍ ତାଙ୍କୁ ଛତିଶଗଡ଼ର ସାରଙ୍ଗଗଡ଼ ଆଉ ରାୟପୁର ଏରିଆ ଯେନ୍ଟା ସମ୍ବଲପୁର ଅଣ୍ଡରରେ ଥିଲା, ସେନର୍ ଭାଷା ସମ୍ବଲପୁରୀ ବାଗିର୍ ବତଉଛନ୍, ଆଉ ଆମର୍ ସମ୍ବଲପୁର ଏରିଆର ଭାଷା କଟକିଆ ବୋଲିକରି ତାଙ୍କୁ ଇନପୁଟ୍ସ ଦିଆହେଇଛେ। ମାନେ କେତେ ଘୋଟାଲାଟେ କରାହେଇଛେ ଇନୁ ଯେନ୍ ପଠା ହେଇଛେ ଡାଟା। ଆମେ ଇନେ ଜଣକର କହେସୁଁ କି ଜନକର କହେସୁଁ? ଆମେ ସାନ କହେସୁଁ ଇନେ, ଆମେ ସାନ କହେସୁଁ। କିନ୍ତୁ ଇ ଯେନ୍ ପେକୁଲିଆରିଟି ଅଛେ, ଯେନ୍ଟା ଅଲଗା ଏ ବୋଲି ବତା ହଉଛେ, ସେଟା ସେମାନଙ୍କୁ ବତା ହେଇଛେ କି ସାରଙ୍ଗଗଡ଼ ଆଉ ରାୟପୁର ଜିଲ୍ଲାର ଯେନ୍ ଏରିଆ ମାନେ ଥିଲା, ସେନେ ହେନ୍ତା କଥା ହେସନ୍ ବୋଲିକରି। ଆଉ ଆମର୍ ଇନେ କଟକିଆ ମାନଙ୍କର ବାଗିର୍ କଥା ହେସନ୍ ବୋଲି କୁହାହେଇଛେ। ଆମର୍ ଇନେ ତ ସବୁ ୱାର୍ଡରେ ହଲନ୍ତ ଲାଗ୍ସି। ତ ଆମର୍ ସମ୍ବଲପୁରୀର ପେକୁଲିଆରିଟିଜକେ ବତା ହେଇଛେ, କିନ୍ତୁ ସେଟା ଜାଗା ଭିତ୍ତିକ୍ ନାଇଁ ବତେଇ। ଆମର୍ ଇନର୍ ଜାଗା ଲାଗି କଟକିଆ ବାଗିର୍ ବତେଇ ଦେଇଛନ୍, ଆଉ ସେ ଏରିଆ, ମାନେ ଛତିଶଗଡ଼ର ଏରିଆ ମାନକେ ସମ୍ବଲପୁରୀ ବାଗିର୍ ବତା ହେଇଛେ। It is hence hardly necessary to give specimens of the form of speech spoken in this area. I shall content myself with giving the version of the parable of the prodigal son, which has been received from the native state of Kalahandi, which is nearly in the extreme southwest of the Oriya speaking area. ମାନେ ଏକ ତ ଭୁଲ ଡାଟା ଦେଇ ଦିଆ ହେଇଛେ, ଆମର୍ ପଶ୍ଚିମ ଓଡ଼ିଶାରେ ଶୁଦ୍ଧ ଓଡ଼ିଆ କହେସନ୍ ବୋଲିକରି, ଆଉ ଇନର୍ ସାମ୍ପଲ୍ ବି ନାଇଁ ପଠାଇ, ହେଥିଲାଗି ସେମାନେ ସାମ୍ପଲ୍ ନାଇଁ ନେଇ, ଆଉ କଳାହାଣ୍ଡିନୁ ଗୁଟେ ସାମ୍ପଲ୍ ସେମାନେ କଲେକ୍ଟ କରିଛନ୍। ଆମେ ଦେଖମା ସେଟା କାଏଁ ସାମ୍ପଲ୍ ପଠା ହେଇଛେ, ମାନେ କେତେ ବଡ଼ ଝୋଲଝାଲ କରିଦେଇଛନ୍ ଆମର୍ ଭାଷା ଉପରେ ସେ ବେଲେ। ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆ ଟାଇମ୍ରେ ସବୁ ଜାଗାରେ ଇ ଯେନ୍ ପାରାବେଲ୍ ଅଫ୍ the ପ୍ରଡିଗାଲ୍ ସନ୍ ଗୁଟେ ଷ୍ଟୋରିଟେ ଅଛେ, ସେଟାକେ ସମସ୍ତଙ୍କୁ ପଠା ହେଇଥିଲା, ତମର୍ ଭାଷାରେ ଲେଖିକିରି ପଠ। ଆଉ ଇଟା ଆମର୍ ପଶ୍ଚିମ ଓଡ଼ିଶା ଲାଗି ସେମାନେ କଳାହାଣ୍ଡିନୁ ସାମ୍ପଲ୍ ନେଇଛନ୍। ତ ପହେଲା ଦେଖମା ଆମେ ଓଡ଼ିଆ କଟକ ଡିଷ୍ଟ୍ରିକ୍ଟନୁ କାଣା ସ୍ପେସିମେନ୍ ଯାଇଛେ। ଆଉ ସେଟା ପଶ୍ଚିମ ଓଡ଼ିଶାନୁ ପଠା ହେଇଛେ ସାଙ୍ଗେ କେତେ ଡିଫରେନ୍ସ ଅଛି କି ଏକା ଅଛି। ଏଟା ହଉଛେ କଟକ ଜିଲ୍ଲାର ଏ। ଜଣକର ଦୁଇ ପୁଅ ଥିଲା। ତାଙ୍କ ମଧ୍ୟରେ ଯେ ବୟସରେ ସାନ, ସେ ଆପଣା ବାପାକୁ କହିଲା, "ବାପା, ମୋ ବାଣ୍ଟରେ ଯେଉଁ ସମ୍ପତ୍ତି ପଡ଼ିବ, ତାହା ମୋତେ ଦେଇଦିଅ।" ଏ ଷ୍ଟୋରି ଆପଣ ଦେଖିଲେ। ଆମେ ନେକ୍ସଟ ଆମେ ଦେଖମା କଳାହାଣ୍ଡିନୁ ଯେନ୍ ସାମ୍ପଲ୍ ଯାଇଛେ। ଜଣକର ଦୁଇ ପୁଅ ଥିଲେ। ସେମାନଙ୍କ ମଧ୍ୟରୁ ସାନ ପୁଅ ପିତାକୁ କହିଲା, "ହେ ପିତା, ତୁମ୍ଭ ସମ୍ପତ୍ତିର ଯେଉଁ ଭାଗ ଆମ୍ଭେ ପାଇବୁ, ତାହା ଦିଅ।" ଏନ୍ତା ପରେ ଆମେ କଥା ଲାଗସୁଁ। ଏଟା କିଏ କରିଛେ ଏସବୁ କାମ? ମାନେ କଳାହାଣ୍ଡି ରାଜା ଦରବାରରେ ଯିଏ ଥିବା କିଏ ଗୁଟେ, କି କଳାହାଣ୍ଡି ରାଜା ପଠେଇଛନ୍, କିଏ ଜାନିଛେ ସେ ଟାଇମ୍ରେ? ହଁ, ତାଙ୍କର ବିନା ଇଏରେ ତ ନାଇଁ ଯାଇଥିବା। ଆଉ ବତେଇ ଦିଆ ହେଇଛେ କି ପଶ୍ଚିମ ଓଡ଼ିଶାରେ ଏନ୍ତା କଥା ହେସନ୍ ବୋଲି। ହେଥିର୍ଲାଗି ଆମର ସମ୍ବଲପୁରୀ ଭାଷାକେ ଓଡ଼ିଆ ବୋଲିକିରି ଲେଖିଦେଲେ ସେମାନେ, ତାର ଗୁଟେ ଡାଇଲେକ୍ଟ ହିସାବରେ। ଫ୍ୟାକ୍ଟକେ ନିଆ ହିଁ ନାଇଁ ହେଇ। ଆଇଡେଣ୍ଟିଫାଏ କରିଛନ୍ କିଛି ଜନ୍, ଏରିଆ ବତେଇଛନ୍, କି ଇ ଏରିଆର ଭାଷା ଗୁଟେ ବାଗିର୍ ଏ। ଫିର୍ ପେକୁଲିଆରିଟିସ୍ ବତାଲା ବେଲେ ଆମର୍ ଏରିଆର ଯେନ୍ଟା ଏରିଆ ବତା ହେଇଛେ, ସେନେ କଟକିଆ ବାଗିର୍ କହେସନ୍ ବୋଲି ବତା ହେଇଛେ। ଆଉ ଆମର୍ ଯେନ୍ ଅରିଜିନାଲିଟି ଅଛେ, ସେଟା ସାରଙ୍ଗଗଡ଼, ରାୟପୁର ଆଡ଼େ କଥା ହେସନ୍ ବୋଲିକିରି ବତା ହେଇଛେ। ମାନେ କେଡ଼େ ବଡ଼ ଝୋଲଝାଲଟେ କରିଦେଇଛନ୍ ଇନୁ ଯେତେବେଲେ ଡେଟା ପଠା ହେଇଛେ। ଏଟା କିଏ ଦାୟୀ ଏ? କଳାହାଣ୍ଡି ଲୋକ୍ ଟିକେ ଖୁଜିକିରି ବତାବାର କଥା କିଏ ପଠେଇଛନ୍ ସେ ଟାଇମ୍ରେ। ସେ ବେଲେ ସିନା ଟେକ୍ନୋଲୋଜି ନାଇଁ ଥାଇ, କିଏ ଭେରିଫାଏ ନାଇଁ କରତି, ରାଜା ଯେନ୍ଟା କହେଲା ସେଟା ହଉଥିଲା। ଆମେ ଏନ୍ତା କେବେ କଥା ହେସୁଁ, ହାଁ? ପୁରା ବହି ପଢ଼ା ଲେଖା ବାଗିର୍ ସ୍କୁଲ ଲେଖିକିରି ପଠେଇ ଦେଇଛନ୍। ତହିଁରେ ସେ ଆପଣା ସମ୍ପତ୍ତି ଭାଗ କରି ସେମାନଙ୍କୁ ଦେଲା। ଅଳ୍ପ ଦିନ ଉତ୍ତାରେ ସେହି ସାନ ପୁଅ ସବୁଯାକ ଏକା କରି ନେଇ ଦୂର ଦେଶକୁ ଯାଇ ଦୁଷ୍ଟ ଆଚରଣରେ ସବୁ ସମ୍ପତ୍ତି ଉଡ଼ାଇ ଦେଲା। ବହୁତ ବଡ଼ ଝୋଲଝାଲଟେ କରିଛନ୍ ଇଟା ପଶ୍ଚିମ ଓଡ଼ିଶାକେ ଆଉ ଆମର୍ ଭାଷାକେ ଦବେଇ ଦେବାର୍ ଲାଗି, ଆମର୍ ଆଇଡେଣ୍ଟିଟିକେ ହଟେଇ ଦେବାର୍ ଲାଗି। ଆପଣମାନେ ନିଜେ ଜଜ୍ କରୁନ୍, ଦେଖୁନ୍ ଇଟା ଏନ୍ତା ଆମେ କେବେ କଥା ହଉଥିଲା ଆଗେ? ଭୁଲ ତଥ୍ୟ ଦେଇକରି ସମ୍ବଲପୁରୀ ଭାଷାଭାଷୀ ଏରିଆକେ ସେମାନେ ଓଡ଼ିଆ ବୋଲିକରି ଦର୍ଶେଇଛନ୍। ଫିର୍ ନେକ୍ସଟ ଗୁଟେ ଭାଷା ସର୍ଭେ ହେଇଥିଲା 2002 ମସିହାରେ। ସେଥିରେ ସମ୍ବଲପୁରୀକେ ଓଡ଼ିଆ ସାଙ୍ଗେ ଆଉ ଗୁଟେ ଡାଇଲେକ୍ଟ ହିସାବରେ ଦେଖା ହେଇଛେ। ଓଡ଼ିଆ ଗ୍ରୁପ ଭାଷା ଯେନ୍ ଅଛେ, ସେଥିରେ କୋଷ୍ଟାଲ ଓଡ଼ିଶା ଡାଇଲେକ୍ଟ ଆଉ ସମ୍ବଲପୁରୀ ଡାଇଲେକ୍ଟ ଅଲଗା ଅଲଗା ଦେଖା ହେଇଛେ। ତାର୍ ସାଙ୍ଗେ ଏଇନା ଆପଣ ଦେଖୁନ୍, ଇଣ୍ଡୋ ଆରିଆନ ଫ୍ୟାମିଲିର ଭାଷା ଓଡ଼ିଶାରେ ଆଉ କାଣା କୁହାଯାଉଛେ? ଦେଶିଆ, ପରଜା, ଯେନ୍ଟା କି ଆମର୍ କୋରାପୁଟ ଏରିଆରେ କଥା ହେସନ୍, ରେଲି, ସେଟା ଆହୁରି ଏଇ କୋରାପୁଟ ଡିଷ୍ଟ୍ରିକ୍ଟର ଆନ୍ଧ୍ରା ବର୍ଡରରେ କଥା ହେସନ୍, ଭତ୍ରୀ, ଯେନ୍ଟା କି ବସ୍ତର ଆଡ଼େ କଥା ହେସନ୍, ଭୂଇଁଆ, କେନ୍ଦୁଝର ଆଡ଼େ କଥା ହେସନ୍, କେଲା ଗୁଟେ କମ୍ୟୁନିଟି ଡାଇଲେକ୍ଟ ଅଛେ। ଏଟା ମାନେ ସବୁ ଇଣ୍ଡୋ ଆରିଆନ ଫ୍ୟାମିଲି ଅଣ୍ଡରରେ ସେମାନେ। ତାପରେ ଲରିଆ, ବିଞ୍ଝିଆ, ସଦାନୀ, ସାଦ୍ରୀ, ଏଟା ମାନକେ ସେମାନେ ଷ୍ଟଡି କରିକିରି ବତାଲେ। ମାନେ ଆଘର୍ ଯେନ୍ ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆରେ ଯେନ୍ଟା ହେଇଥିଲା, ତାର୍ କିଛି ରେକ୍ଟିଫିକେସନ୍ ହେଲା 2002 ମସିହାର ସର୍ଭେରେ। ଓଡ଼ିଶାରେ ଆହୁରି ବି ଦ୍ରାବିଡ଼ିଆନ ଭାଷା ଯେନ୍ କଥା ହେସନ୍, ସେ ଭିତରେ ହଉଛେ କନ୍ଧ, କିଷାନ, କୋୟା, କୁଇ, କୁବି, ଗଡ଼ବା, ଏସବୁ 2002 ମସିହାର ସର୍ଭେରେ ସବୁ ଆଏଲା ସାମ୍ନାକେ। ଆଉ ଇନେ ଯେନ୍ ଆଦିବାସୀ ଭାଷା ମାନେ ଯେନ୍ ଅଛେ, ଅଷ୍ଟ୍ରୋ ଏସିଆଟିକ୍ ଫ୍ୟାମିଲି ଅଣ୍ଡରରେ ଆଏସନ୍, ସେମାନଙ୍କର ବିଷୟରେ ବି ଡାଟା ସେମାନେ କଲେକ୍ଟ କଲେ। ଭୂମିଜ, ବୋଣ୍ଡା, ଡିଡେଇ, ଗଡ଼ବା, ହୋ, ଜୁଆଙ୍ଗ, ଖଡ଼ିଆ, ମୁଣ୍ଡା, ପରେଙ୍ଗି, ସାନ୍ତାଲି, ଶବର, ଏଟା ସବୁ 2002ର ସର୍ଭେ ପରେ ସାମ୍ନାକେ ଆସ୍ଲା। ଏଟା ଦେଖୁନ୍, ସେ ସର୍ଭେ ହିସାବରେ ଏଟା ଓଡ଼ିଶାର ମ୍ୟାପ୍ 1991ର ଜନଗଣନା ହିସାବରେ ସେମାନେ ବନେଇଛନ୍। ଏନେ ଦେଖୁନ୍, ଅନଡିଭାଇଡେଡ୍ ସୁନ୍ଦରଗଡ଼, ସମ୍ବଲପୁର, ବଲାଙ୍ଗୀର, କଳାହାଣ୍ଡି ଡିଷ୍ଟ୍ରିକ୍ଟର ଭାଷା ଗୁଟେ ଟାଇପ୍ର ଅଛେ, ଆଉ ସେଟା ସମ୍ବଲପୁରୀ ବୋଲିକରି ଲେଖା ହେଇଛେ। ଆଉ ବି ଅଲଗା ଅଲଗା ଭାଷା ମାନଙ୍କର ଲାଗି ଅଲଗା ଅଲଗା ସିମ୍ବଲ ଦିଆ ହେଇଛେ। ଏଥିରେ ଦେଖୁନ୍, କୋଷ୍ଟାଲ ଓଡ଼ିଶା ଡାଇଲେକ୍ଟ ଯେନ୍ଟା ପରପେଣ୍ଡିକୁଲାର ଲାଇନ୍ ଦିଆ ହେଇଛେ, ସେଟା ଅନଡିଭାଇଡେଡ୍ ବାଲେଶ୍ୱର, କଟକ, ଢେଙ୍କାନାଳ, ପୁରୀ ଆଉ ଗଞ୍ଜାମ ଡିଷ୍ଟ୍ରିକ୍ଟ ଲାଗି ଦିଆ ହେଇଛେ। କୋରାପୁଟର ଆପଣ ଦେଖୁନ୍, ଦେଶିଆ ଭାଷାର କେତେ ଅଛେ, ଅଲମୋଷ୍ଟ ସବୁଆଡ଼େ। ସାଉଥ୍ ୱେଷ୍ଟର୍ଣ୍ଣ ପୋର୍ସନରେ ଦେଖୁନ୍ ଓଡ଼ିଶାର, ସେନେ ଡଟ୍ ଡଟ୍ ଲାଇନ୍ ଅଛେ, ସେଟା ହଉଛେ ଭତ୍ରୀ ଲାଗି ଦିଆହେଇଛେ। ରେଲି ଭାଷାଟା ଆପଣ ଆନ୍ଧ୍ରା ବର୍ଡରରେ ଦେଖୁନ୍, କୋରାପୁଟ ଆନ୍ଧ୍ରା ବର୍ଡରରେ ରେଲି ବୋଲିକରି ହରାଇଜେଣ୍ଟାଲ ଲାଇନ୍ ଦିଆହେଇଛେ। କେନ୍ଦୁଝର ଆଉ ମୟୂରଭଞ୍ଜ ଏରିଆରେ ଡଟେଡ୍ ଲାଇନ୍ ଯେନ୍ଟା ଦିଆହେଇଛେ, ଏଟା ସବୁ ଭୂଇଁଆ ଲାଗି ଦିଆହେଇଛେ। ତ ଭୂଇଁଆ ଭାଷା ବି ଆମର ସମ୍ବଲପୁରୀ ଭାଷା ବାଗିରି ହିଁ ହେସି। ଆଉ ଦେଶିଆରେ ବି ସମ୍ବଲପୁରୀ ଇନପୁଟ୍ସ ବହୁତ ଅଛେ। ଇ 2002ର ଲିଙ୍ଗୁଇଷ୍ଟିକ୍ ସର୍ଭେରେ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଲେଖା ହେଇଛେ ସମ୍ବଲପୁରୀ ବାବଦରେ। ଏନେ ଆମେ ସେଟା ପଢ଼ମା। Shades of convergence in Oriya dialects. In the subsystem of Oriya language, it is noticed that the Sambalpuri dialect has greatly and the standard Oriya has partly contributed to the formation of the satellite dialects, namely Reli, Desia, Bhatri, Bhuiyan. ମାନେ ଇନେ ସମ୍ବଲପୁରୀକେ ବେଶୀ ଇମ୍ପୋର୍ଟାନ୍ସ ଦିଆହେଇଛେ। ମାନେ ଇନେ ସମ୍ବଲପୁରୀକେ ଇମ୍ପୋର୍ଟାନ୍ସ ଦିଆହେଇଛେ କି ଓଡ଼ିଶାର ସ୍ୟାଟେଲାଇଟ୍ ଡାଇଲେକ୍ଟସ୍ ମାନକେ ବନାବାର୍ ଥି ସମ୍ବଲପୁରୀର ହାତ୍ ବହୁତ ଅଛେ। ଆଉ ଯେନ୍ଟା ଆମେ ବହି ପଢ଼ା ଓଡ଼ିଆ ପଢ଼ୁଛୁଁ, ତାର୍ କଣ୍ଟ୍ରିବ୍ୟୁସନ୍ ମିନିମାଲ୍ ଅଛେ, ପାର୍ଟଲି ଲେଖା ହେଇଛେ। Two bigger regional dialects of Oriya, that is Standard Oriya and Sambalpuri. ମାନେ ଯେନ୍ ଆମେ ଓଡ଼ିଆ ମାନେ ଖାଲି କୋଷ୍ଟାଲ ଓଡ଼ିଶାର ଭାଷାକେ ଓଡ଼ିଆ ବୋଲି ଦଉଛୁଁ, ହେଟା ନୁହେଁ। ଓଡ଼ିଆ ଗ୍ରୁପ୍ ଅଣ୍ଡରରେ ସେମାନେ ଯୁଡ଼େ ଡାଇଲେକ୍ଟ ବତେଇଛନ୍। ଗୁଟେ ଷ୍ଟାଣ୍ଡାର୍ଡ ଓଡ଼ିଆ ଡାଇଲେକ୍ଟ, ଯେନ୍ଟା କୋଷ୍ଟାଲ ଓଡ଼ିଶାରେ କଥା ହେସନ୍, ଆଉ ଗୁଟେ ସମ୍ବଲପୁରୀ। ଖାଲି କୋଷ୍ଟାଲ ଓଡ଼ିଶାର ଭାଷାକେ ଯେନ୍ ଓଡ଼ିଆ ନାଁରେ ଫଣ୍ଡ ଆସୁଛେ, ଖାଲି ସେନେ ସାରି ଦଉଛନ୍, ହେଟା ଭୁଲ ଜିନିଷ୍ ଏ। ମାନେ ସେଟା ବି ଗୁଟେ ଡାଇଲେକ୍ଟ ଏ, ଆଉ ସେଟା ସମସ୍ତଙ୍କର ଉପରେ ଲଦି ଦିଆ ହଉଛେ ଏଛେନି। ଫିର୍ ଆମେ ଦେଖମା ସମ୍ବଲପୁରୀ ଭାଷାର ଗ୍ରୋଥ୍, ମାନେ ଜନଗଣନା ହିସାବରେ ଲୋକମାନେ କେତେ ଲୋକ୍ ନିଜର ମାତୃଭାଷା ସମ୍ବଲପୁରୀ ବୋଲିକରି ଲେଖେଇଛନ୍। ଇଟା ହଉଛେ 1961 ମସିହାର ଡେଟା। 18 ଜଣ ନିଜକୁ ପୁରା ଭାରତରେ ସମ୍ବଲପୁରୀ ଭାଷାଭାଷୀ ବୋଲିକରି ଲେଖେଇଛନ୍। ସେମାନଙ୍କୁ ବହୁତ ଧନ୍ୟବାଦ ଦେବାର କଥା। ସେ ବେଲେ ସେମାନେ ନିଜକୁ ସମ୍ବଲପୁରୀ ବୋଲିକରି ଲେଖେଇଛନ୍। ସେ ଆୱାରନେସ୍ ଲାଗି ସେମାନଙ୍କୁ ବହୁତ ଧନ୍ୟବାଦ। ନେକ୍ସଟ ଆମର ପାଖେ ଡାଟା ଅଛେ 1991ର, ଯେନ୍ଥିରେ 18ଟା ବଢ଼ିକରି 40,519 ହେଇଗଲା। ଆୱାରନେସ୍ ବହୁତ ଗୁଣାରେ ବଢ଼ଲା। ଫେର୍ 2001 ମସିହାରେ ସେଟା ବଢ଼ିକରି 5,18,803 ହେଲା। ମାନେ ଗ୍ରାଜୁଆଲି ଆମର୍ ଆୱାରନେସ୍ଟା ବଢ଼ି ବଢ଼ି ଚାଲିଛେ। ଆଉ ସେଟା ଫେର୍ ଏବର୍ 2011ରେ ବଢ଼ିକରି 26,30,381 ହେଲା। ମାନେ ଆମର୍ ଭାଷାଭାଷୀ ଲୋକମାନଙ୍କର ଆୱାରନେସ୍ ବଢ଼ୁଛେ ନିଜର ଭାଷାର ନାଁ ଲେଖବାର୍ ଲାଗି। ତ ଆମେ 2021ରେ ଦେଖେଇଦେମା, ଇଟା ଯେନ୍ତା 60 ଲାଖ ପାର୍ କରାମା। ସମସ୍ତେ ନିଜକୁ ଆଡ଼୍ କରାଲେ ତ 1 କରୋଡ଼ ପାର୍ ହେଇଯିବା। ତ ଆମେ ଟ୍ରାଏ କର୍ମା 60 ଲାଖ ଟାର୍ଗେଟ୍ ଧରିକରି, ଯେନ୍ତା 26 ଲାଖଟା 60 ଲାଖ ଲୋକ୍ ନିଜର ମାତୃଭାଷା ସମ୍ବଲପୁରୀ ବୋଲିକରି ଲେଖାବେ। ତ ଆମର୍ ଇ ଭାଷାଟା କେତେ ପୁର୍ନା ଏ, କେନ୍ ଯୁଗ୍ ଯୁଗ୍ ହେଇକରି ଲୋକ୍ ଇନେ ରହି ଆସୁଛନ୍, ଆଉ ତାଙ୍କର୍ ଟୁଣେ ଇ ଭାଷା ସେଭୁ ଚାଲି ଆସୁଛେ। 3rd century BCରେ ଉଡ୍ରି ବୋଲିକରି ଗୁଟେ ବି ଭାଷା ଥିଲା ବୋଲିକରି ଭରତ ମୁନି ତାଙ୍କର୍ ନାଟ୍ୟଶାସ୍ତ୍ରରେ ଲେଖିଛନ୍। ଆଉ ଯେହେତୁ ଉଡ୍ରିଟା ମଗଧୀ ପ୍ରାକୃତରୁ ଆସିଛେ, ଆଉ ଆମର୍ ସମ୍ବଲପୁରୀ, ଓଡ଼ିଆ ଏସବୁ ମାଗଧୀ ଭାଷାରୁ ଆସିଛେ ବୋଲିକରି ପ୍ରୁଫ୍ ହେଇଛେ। ଦେଖବେ ବେଲେ ସମ୍ବଲପୁରୀଟା ବେଶୀ ମାଗଧୀ ବାଗିର୍ ଗ୍ରାମାର ଫଲୋ କରସି, ବହୁତ ଜାଗାରେ ଓଡ଼ିଆ ଡେଭିଏଟ୍ ହେଇଯାଏସି। ମାନେ ଓଡ଼ିଆଟା ପଛେ ବିବର୍ତ୍ତନ ହେଇଛେ। ଆଜି ଯେନ୍ ଷ୍ଟାଣ୍ଡାର୍ଡ ଓଡ଼ିଆ କହୁଛନ୍, ତାର୍ନୁ ସମ୍ବଲପୁରୀଟା ବେଶୀ ପୁରୁଣା ହେବା। ଆଉ ଯେନ୍ ସେ ଉଡ୍ରି ଯେନ୍ତା ବି ଥିବା, ସେଟା ଆମର୍ ସମ୍ବଲପୁରୀ ବାଗିର୍ ହିଁ ଥିବା। ଇତାର୍ ଉପରେ ମୁଇଁ ପଛେ ସ୍ଲାଇଡ୍ ଦେଖାମି, କେନ୍ତା ଆମର୍ ସମ୍ବଲପୁରୀ ଭାଷାନୁ ଓଡ଼ିଆଟା ବିବର୍ତ୍ତନ ହେଇଛେ, ମାନେ ପଛେ ବାହାରିଛେ। ତ ଆମର୍ ଭାଷା ବହୁତ ପୁରୁଣା। କେନ୍ ଯୁଗ୍ ଯୁଗ୍ ହେଇକରି ଆମର୍ ଭାଷାରେ ଲୋକ୍ କଥା, ଲୋକ୍ ଗୀତ୍ ମାନେ ଚଲନ୍ତି ଅଛେ, ଯେନ୍ତାକି ଡାଲଖାଇ, ରସରକେଲି, ମାଏଲା ଜଡ଼, କର୍ମା, ଢାପ୍, ବାହାକ୍ ଗୀତ୍, ହଲିଆ ଗୀତ୍, ହୁମୋ ନନ, ଦଣ୍ଡ, ଘୁମରା, ବନାବାଡ଼ି, ସଜନୀ ଗୀତ୍, ଛିଲୋଲାଇ, ଘୋଘୋରାନୀ, ନଚନିଆ, ଛଟକା ଗୀତ୍, ଜାଇଫୁଲ, ଝୁମକୁ ଝୁମା, ରୁମକୁ ଝୁମା, ବାଙ୍ଗରି ଗୀତ୍, ବିହା ଗୀତ୍, ଗୋପୀ ମାନକର୍ ଗୀତ୍, ରସ୍ କଦମ୍, ଇସବୁ ଲେଖା ନାଇଁ ହେଇ, ଲେକିନ୍ ଇଟା ଜନକର୍ ଟୁଣ୍ ଆଉ ଜନକର୍ ଟୁଣ୍ କେ ଇଟା ଚାଲି ଆସିଛେ। ତ ସେ ସେଥିରେ ଆମର୍ ସମ୍ବଲପୁରୀ ଭାଷା ବଞ୍ଚିକିରି ରହିଛେ। ପହେଲା ସମ୍ବଲପୁରୀ ରିଟେନ୍ ପୋଏମ୍ ବେଲେ ଯେନ୍ଟା ଆମକୁ ଏଭିଡେନ୍ସ ମିଲସି, ସେଟା ହଉଛେ ଲେଖା ବେଲେ ସେଟା 1891 ମସିହାରେ ଦେବଗଡ଼ନୁ ପ୍ରକାଶିତ ହେଇଥିବାର ସମ୍ବଲପୁର ହିତୈଷିଣୀ ବୋଲିକିରି ଗୁଟେ ପେପରରେ କବି ମଧୁସୂଦନ ଲେଖିଥିଲେ। ତ ସେଟା ହଉଛେ ପହେଲା ପୁରା ଲେଖା ହେଇଥିବାର। ହେନ୍ତା ଗୁଟେ ଗୁଟେ ୱାର୍ଡ ତ ବହୁତ ଜାଗାରେ ମିଲସି, ଇଭେନ୍ ଇନସ୍କ୍ରିପସନ୍ ମାନକେ ବି ମିଲସି, ସୋମବଂଶୀ ମାନଙ୍କର ଇନସ୍କ୍ରିପସନ୍ରେ ମିଲସି, କିନ୍ତୁ ପୁରା ସେଣ୍ଟେନ୍ସ ମାନେ କବିତା ହିସାବରେ ପହେଲା କରି 1891 ମସିହାରେ ପ୍ରକାଶିତ ହେଇଛେ। ତାର୍ ଆଘେ ଯଦି ଥିବା ବେଲେ ଆମର୍ ନଜରକେ ନୁହେଁ ଆସେ। ଆରେ ସମ୍ବଲପୁରର ତମେ ବାବୁ, ତମର ସମ୍ବଲପୁର। ଆରେ ସମ୍ବଲପୁରର ଆମେ ବାବୁ। ସତ୍ୟନାରାୟଣ ବହିଦାର ବାଗିର୍ ମହାନ କବି, ଯାହାର କଲମନୁ ବାହାରଲା ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା ବାଗିର୍ ମହାନ କବିତା। ତାଙ୍କର ସବକେ ସମ୍ବଲପୁରୀ ଥି ଲେଖବାର୍ ଲାଗି ତହକାବାରଟା ସମ୍ବଲପୁରୀ ସାହିତ୍ୟ ଲାଗି ଗୁରୁଦୁଟେ ନୂଆ କବି ଆଉ ଲେଖକମାନଙ୍କୁ ଜନମ ଦେଲା। ଅବଲ ସମ୍ବଲପୁରୀ ଗାଁ, ଆରେ ଅବଲ ସମ୍ବଲପୁରୀ ଲେଖ, ଅବଲ ସମ୍ବଲପୁରୀ ଗାଁ, ସମ୍ବଲପୁରୀ ସୁର୍। 1963 ମସିହାରେ ଅଲ୍ ଇଣ୍ଡିଆ ରେଡ଼ିଓ ସମ୍ବଲପୁର କେନ୍ଦ୍ର ଆରମ୍ଭ ହେଲା। ତାର୍ ଗୁଟେ ବହୁତ ବଡ଼ ଅବଦାନ ଅଛେ ସମ୍ବଲପୁରୀ ଭାଷା ଲାଗି। AIR ଲାଗି ବହୁତଟେ ଗୀତ୍ର ଦରକାର ହେଲା, ଆଉ ସମ୍ବଲପୁରୀ ଭାଷାରେ ସେମାନେ ପ୍ରୋଗ୍ରାମ ପ୍ରସାରଣ କଲେ। ତ ସେଥିର୍ଲାଗି ବହୁତ ଲୋକ୍ ଲେଖାଲେଖି ଆରମ୍ଭ କଲେ, ଆଉ ସମ୍ବଲପୁରୀ ଭାଷା ଲାଗି ସେଟା ଗୁଟେ ବୁଷ୍ଟ ଫ୍ୟାକ୍ଟର ହିସାବେ କାମ ଦେଲା। ଗଭର୍ନମେଣ୍ଟ ସଂସ୍ଥା ହିସାବରେ AIR ପରେ ସମ୍ବଲପୁର ୟୁନିଭର୍ସିଟି, ଯେ କି ଗୁଟେ ଡିପ୍ଲୋମା କୋର୍ସ ଆରମ୍ଭ କରିଛେ ସମ୍ବଲପୁରୀ ଷ୍ଟଡିଜ୍ ଉପରେ। ଆଉ recently GM university under graduate course ମାନକେ ସମ୍ବଲପୁରୀ ଷ୍ଟଡିଜଟା କମ୍ପଲସରି ବୋଲିକିରି ନ୍ୟୁଜ୍ ପବ୍ଲିଶ କରିଛେ। ବୁରଲଟି, ବାହାଲର ବୁରଲଟି। ସମ୍ବଲପୁରୀ ଭାଷାର ଗାନା ବଜାନା, ମ୍ୟୁଜିକଟା ପୃଥିବୀ ବିଖ୍ୟାତ ହେଇସାରିଲାନ। ଆମର୍ ଫୋକ୍ ସଙ୍ଗ ମାନେ ଯେନ୍ତା ଡାଲଖାଇ, ରସରକେଲି, ମାଇଲା ଜଡ଼, ଏଥିରେ ପୃଥିବୀ ସାରା ଲୋକ୍ ନାଚୁଛନ୍ ଆଜିକାଲି ସମ୍ବଲପୁରୀ ନାଚ୍। ରେକର୍ଡ ପ୍ଲେୟର ଜମାନାନୁ ନେଇକରି କ୍ୟାସେଟ୍ ପ୍ଲେୟର, ଆଉ ଫେର୍ ଆଜିର ଯେନ୍ MP3 format ଚାଲିଛେ, ସବୁଥି ସମ୍ବଲପୁରୀ ମ୍ୟୁଜିକ୍ ତାର୍ ଆଧିପତ୍ୟ ଜାହିର କରି ସାରଲା। ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ, ହେ ରଙ୍ଗବତୀ, ରଙ୍ଗବତୀ କନକଲତା ବତୀ ପଦେ କହ। ଆଜି ଗଲେ ରେ ଢୋଲ ଦନ୍ଦାସା ନାଇଁ ନାଚି କାହିଁ ଯିବୁ। ଢୁଲକି ଯିବା ରେ ଦୁଲ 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 ଆମେ ସମ୍ବଲପୁରିଆ ବାବୁ। ଆଜିକାଲି ଡିଜିଟାଲ ସ୍ପେସ୍ରେ ବି ସମ୍ବଲପୁରୀ ଭାଷା ଥି ବହୁତ କଣ୍ଟେଣ୍ଟ ପାଇବେ। ଏନ୍ତା କି ସମ୍ବଲପୁରୀ ଇ-ଲର୍ଣ୍ଣିଂ ବି ଡିଜିଟାଲ ମାଧ୍ୟମରେ ବନି ସାରିଲାନ। ଖ। ଖ ନୁ ଖବର। ଖେରିଆ। ସମ୍ବଲପୁରୀ ଭାଷାର ପହେଲା ଫୁଲ୍ ଫର୍ମାଟ୍ ଫିଚର ଫିଲ୍ମ, ଯେନ୍ଟାକି ଭୁକା, 1989 ମସିହାତି ରିଲିଜ୍ ହେଇଥିଲା। ସେଟା ବହୁତ ଜାଗାରେ ଆଦୃତ ବି ହେଇଥିଲା। ତାର୍ ବାଦ ଶଲା ବୁଢ଼ା, ଆଦିମ ବିଚାର, ଚିନି, ଏନ୍ତା ଏନ୍ତା ସୁନ୍ଦର ଫିଲ୍ମ ମାନେ ବି ବନି ସାରିଲାନ ଏଇ ଭାଷାରେ। ଆମର୍ ଇ ସମ୍ବଲପୁରୀ ଭାଷାକେ ସମ୍ବିଧାନର ଅଷ୍ଟମ ପରିଚ୍ଛେଦରେ ସାମିଲ କରବାର୍ ଲାଗି ପହେଲା କରି ସେ ବେଲର ଦେବଗଡ଼ର MP, member of parliament, Sriballabh Panigrahi ଡିମାଣ୍ଡ କରିଥିଲେ। ଏଟା ଦେଖୁନ୍, ସେ ଡିମାଣ୍ଡର ଯେନ୍ଟା ଲୋକସଭାରେ ରେକର୍ଡ ଅଛେ, Demand in the Parliament for recognition of Sambalpuri as a scheduled language of the Constitution. ସେ ସମ୍ବଲପୁରୀ ବୋଲିକିରି ଡିମାଣ୍ଡ କରିଥିଲେ, କିନ୍ତୁ ସେଥିରେ ସେ "It may be called Sambalpuri language or Kosli language" ବୋଲିକିରି ଯୁଡ଼ି ଦେଇଛନ୍। ତାଙ୍କର ବାଦ ଫେର୍ ପ୍ରସନ୍ନ ଆଚାର୍ଯ୍ୟ 2005ରେ ଡିମାଣ୍ଡ କରିଥିଲେ, 23 ମାର୍ଚ୍ଚରେ ସେ ସମ୍ବଲପୁରୀ କୋସଲି ଲାଙ୍ଗୁଏଜ ବୋଲିକିରି ଡିମାଣ୍ଡ କରିଥିଲେ। ଆଉ ତାଙ୍କୁ କଳାହାଣ୍ଡିର ସେ ବେଲର ଏମପି ବିକ୍ରମ କେଶରୀ ଦେଓ ସପୋର୍ଟ କରିଥିଲେ, ଯେନ୍ଟା କି ଏବେ ତକ୍ ନୁହେଁ ହୁଏ। ମେ 2017ରେ ସମ୍ବଲପୁରୀ ଭାଷା ଲାଗି ଗୁଟେ ବହୁତ ବଡ଼ ରେକଗ୍ନାଇଜେସନଟେ ହେଲା। ଆମର୍ ମାଟିର ଶ୍ରେଷ୍ଠ କବି, ଲୋକକବି ହଲଧର ନାଗ ଭାରତ ସରକାର ପଦ୍ମଶ୍ରୀ ଆୱାର୍ଡ ଦେଲା, କିନ୍ତୁ ସେ ବି ନିଜର ଭାଷାକେ କୋସଲି ସମ୍ବଲପୁରୀ ବୋଲିକିରି ଲେଖିଦେଲେ। ତ ସମ୍ବଲପୁରୀର ନାଁ ଧୀରେ ଧୀରେ ଏନ୍ତା କିଛି ଜନ ବଦଲେଇ ଦେଇଛନ୍। ଲେଖଲେ ସମ୍ବଲପୁରୀରେ, କିନ୍ତୁ ନାଁ ବଦଲେଇ ଦେଲେ, ଯେନ୍ଟା କି ଏବେ ଇଟା ଡିଷ୍ଟ୍ରିକ୍ଟ ଡିଷ୍ଟ୍ରିକ୍ଟ ଭିତରେ ଡିସ୍ପ୍ୟୁଟ୍ ବାହାରୁଛେ ଭାଷାର ନାଁ କେ ନେଇକିରି।